ଆମେ ଆସିଛୁଁ ଓମ୍ ଏଗ୍ରୋ ବାୟୋଟେକ୍ ଲିମିଟେଡ୍‌ରୁ। ହଁ। ଆମର୍ ବ୍ରାଞ୍ଚ ହଉଛେ ଆମର୍ ବେଲଟୁକରି। ହଁ। ତ ଆମେ ଆପଣଙ୍କର ଗାଁକେ ଆସିଛୁଁ। ହଁ। ଆପଣଙ୍କର ନାଁ? ଜୟଲାଲ ପ୍ରଧାନ। ଜୟଲାଲ ପ୍ରଧାନ। ଆପଣଙ୍କର ପଞ୍ଚାୟତଟା? ଭାନପୁର। ଆପଣଙ୍କର ବ୍ଲକ? ନୂଆପଡ଼ା। ଆଉ ଆପଣଙ୍କର ଡିଷ୍ଟ୍ରିକ୍ଟ? ନୂଆପଡ଼ା। ନୂଆପଡ଼ା। ଆପଣଙ୍କୁ ଆମେ ଦେଇଥିଲୁ 8 ଦିନ ପହଲା ସୁପର ଶକ୍ତି ଏଲ୍। ସୁପର, ହଁ, ଶକ୍ତି। ସେଟା ଫୁଲ୍ ଫଲ୍ ଉପରେ ମାରବାର୍ ଲାଗି ଦେଇଥିଲୁ। ଏଇଟା 8 ଦିନ ହଉଛି ମାରିଛେ। ହଁ, ହଁ। ତ କେନ୍ତା କାମ ଦେଲା ଆପଣ? ଏଇଟା ଭଲ କାମ ଦେଲା, ଏଇଟା ଦେଖୁଛନ୍ ତ, ବଢୁଛେ, ଇଏ ହଉଛେ, ସବୁ ଠିକ୍ ଅଛେ ଏଇଟା। ଆପଣଙ୍କ ମେଡିସିନଟା ଭଲ କାମ। ଭଲ କାମ ଦେଲା, ହଁ। ତ ଆମେ ଆପଣଙ୍କୁ ଲିମ୍ ବି ଦେଇଥିଲୁ। ହଁ, ଲିମ୍, ହଁ, ଧାନ ସେ ମରା ଅଛି, ସେଟା ବି ଭଲ କାମ ଆସୁଛେ ଧାନ। ହଁ, ହଁ। ତ ଆମେ ଆମର୍ ଆଜ୍ଞା ମାନକେ ଆଉ ଚାଷୀ ଭାଇ ଆଜ୍ଞା ମାନେ ଅଛନ୍, ତ ତାହାକୁ କେନ୍ତା କହେମା ଇ ପ୍ରଡକ୍ଟ ବିଷୟରେ? ଇ ପ୍ରଡକ୍ଟ ବିଷୟରେ ଭଲ ହଉଛେ, ମେଡିସିନ ସବୁ ବ୍ୟବହାର କର ବୋଲିକି ଅନ୍ୟ ଚାଷୀମାନଙ୍କୁ ବତାବି। ହଁ, ହଁ। ବୋଇଲେ ଆମେ ଆପଣଙ୍କର ଚାଷ୍ କେ ବି ଲୋକ୍ ଦେଖୁଛନ୍? ହଁ, ମାନେ ମୋଟା ପଏଣ୍ଟ ହେ, ଦେଖୁଛନ୍। ଏଇଟା ଆଗେ ବି କରିଥିଲି ଯେ ବହୁତ ଭଲ ହେଇଥିଲା। ବହୁତ ବଢ଼ିଆ ହେଇଥିଲା। ତ ଆପଣ ପହଲା ମାରିଥିଲେ ସୁପର ହିମ୍? ହଁ, ସୁପର ହିମ୍ ପହଲା ମାରିଥିଲି। ତାପରେ ଏଇଟା ସୁପର ଇଏ ଶକ୍ତି। ସୁପର ଶକ୍ତି ମରା ହେଇଥିଲା। 8 ଦିନ ପହଲା ଦେଇଥିଲେ। 8 ଦିନ ପରେ, ହଁ। ହଁ। ତ ଆପଣଙ୍କୁ ବହୁତ ଭଲ ଲାଗୁଛି? ହଁ, ନାଇଁ, ମତେ ଭଲ ଲାଗୁଛି ପ୍ରୋଜେକ୍ଟଟା। ହଁ, ଠିକ୍ ଅଛି। ସାର୍, ପହଲା ଆପଣ ଲଗେଇଥିଲେ ଟମାଟର? ହଁ, ମୁଁ ଲଗେଇଥିଲି। ତ ସେ ସାଇଡ୍ ଲଗେଇଥିଲେ? ହଁ, ଏଇଟା ଆଗେ ସେ ବହୁତ, ମାନେ ସେଟା ରେଟ୍ ଥିଲା ଆଗେ, ଭଲ ଇନକମ୍ ହେଲା, ଭଲ ଆଦାୟ ବି ହେଲା। ଆଦାୟ ବି ହେଲା। ହଁ, ଭଲ ହେଲା, ହଁ। ତ ସେଟା ପହଲା ଆପଣ ଲଗେଇଥିଲେ? ହଁ, ଏଟା ପହଲି, ମାନେ ମୋର ସେଟା ଭଲ ଲାଗଲା ବୋଲି ଇଥି ଆପଣ ଏଟା 2 ନମ୍ବର କେ ଆସିଲେ। ତାପରେ ଆସନ୍ତା ବର୍ଷ ଫେର୍ ଅନ୍ୟ ଫେର୍ ଦେଖମା ଭେରାଇଟି, ମାନେ ଯେନ୍ତା ହେବା ସେଟା କର୍ମା। ଆପଣଙ୍କୁ ଯେତେ ଭଲ ଲାଗୁଛେ, ଫେର୍ ଯଦି କହେବେ ବୋଇଲେ ଆଗକେ ସାମାନ ମାନେ ହଁ, ଆଗକେ ସାମାନ ମାନେ, ହଁ। ଉପଯୋଗ କର୍ମା। ହଁ। ଠିକ୍।